Hello guys, welcome back to my Crazy Auto Wala channel. I hope you all are well by the grace of God. So guys, ଆଜି ଆମେ ଯାଉଛୁ ଧନୁଯାତ୍ରା। ଭିଡିଓ ଲାଷ୍ଟ ତକ୍ ବନି ରହନ୍, ବହୁତ ଜବରଦସ୍ତ ହେବା ଲାଗି ଯାଉଛେ। A few moments later. Finally ଦେଖି ପାରୁଥିବେ, ଆମେ ପହଞ୍ଚି ଯାଇଛୁ ମେଦିନୀପୁର। ମୁଇଁ ଆର୍ ମୋର୍ ୱାଇଫ ଆର୍ ଆମର୍ ବାବୁ, ହେଲା, ମାଇ କ୍ୟୁଟ୍ ସନ୍, ସିଆଡ଼େ ମୁହଁ କରିଛେ ଆର୍ ମୋର୍ ସଲା କରି ଆମେ ତିନି ଜଣ ପହଞ୍ଚି ଯାଇଛୁ, ହେଲା। ବହୁତ ବଢ଼ିଆ ଲାଗ୍ବା, ଭିତରକେ ଯାଇକରି ମୁଇଁ ଆପଣମାନକେ ଦେଖାମି କାଣା କାଣା ଆଇଛେ, କାଣା ନାଇଁ, ମୁଇଁ ତ କିଛି ନାଇଁ ଜାନେ। ବର୍ତ୍ତମାନ ଅଛୁ ଆମେ ଷ୍ଟାର୍ଟିଂ ଜୋନ୍ରେ ଅଛୁ, ହେଲା। ବଡି ଗଛ ସିଆଡ଼େ ଅଛେ, ବଡି ଗଛର ଟିକେ ଆଗକେ ଆଇଲୁ ନା, ଏବେ ଆମେ ଭିତରକେ ଯିମୁ, ଇଆଡ଼େ ଯିମୁ, ହେଲା। ଦେଖୁନ୍, ପୁରା ଭିତରକେ ଅଲମୋଷ୍ଟ ପୁରା ପହଞ୍ଚି ଗଲୁ ନା, ହେଲା। ଜବର ଥଣ୍ଡା ଲାଗୁଛେ। ଥଣ୍ଡା ଲାଗଲେ ବି କାଁ କରବ, ମୁଇଁ ଯେନ୍ ଟି ସାର୍ଟ ପିନ୍ଧିଛେ, ଟି ସାର୍ଟକେ ତ ଦେଖେଇବାକେ ପଡ଼ବା ଏକା। ହେଥିଲାଗି ମୁଇଁ ଚେନ୍ ଖୋଲି ଦେଇଛେ, ହେଲା। कैसे कैसे लोग रहते हैं यार यहाँ पर। ଆରୁ ମୋର୍ ୱାଇଫକେ କେନ୍ତା ଥଣ୍ଡା ଲାଗୁଛେ, ନାଇଁ ନାଇଁ ବୋଲି କରି କହେଲା ପରେ ବି ମୋର୍ ୱାଇଫ କାଣା ମାନବେ କେ? ନାଇଁ ମାନଲା ଲାଗି ବାଧ୍ୟ ହେଇକରି ଆମେ ଆଇବାକେ ପଡ଼ିଛେ। ତ ଆମେ ଚାଲି ଚାଲି ଏବେ ଭିତରକେ ଯିମୁ। ଭିତରେ ବହୁତ ବଢ଼ିଆ ଜିନିଷ ମାନେ ଅଛେ ଏନ୍ତା ଲାଗୁଛେ, ହେଲା। ଝଲକ ଦେଖିକରି ଆପଣମାନେ ଜାନି ପାରୁଥିବେ। ତ ଚାଲନ୍, ଭିଡିଓ ଲାଷ୍ଟ ତକ୍ ବନି ରହନ୍, ଭିତରକେ ଚାଲନ୍, ମୁଇଁ ସବୁ ଡିଟେଲ୍ସ ଦେଖଉଛେ, ହେଲା। ସୋ ଗାଇସ୍, ଇନୁ ହେସି ଆମର୍ ଏଣ୍ଟ୍ରି। ମୁଇଁ ମୋର୍ ପଛାଡ଼େ ମୋର୍ ସଲା ମୋର୍ ପୁଅକେ ଧରିଥିସି ଆର୍ ମୋର୍ ୱାଇଫ ପଛାଡ଼େ ଥିସି। ଆଉ ଆଗକେ ଟିକେ ଗଲା ପରେ ମୋର୍ ସାଙ୍ଗ ଗୁଟେ ଭେଟସି, ସନ୍ତୋଷ ବୋଲିକରି ମୋର୍ ସାଙ୍ଗ, ତ ମୁଇଁ ଟିକେ ହାଲୋ କରିଦେସି। ଆଉ ପାଖେ ଥିସି ଆମର୍ ଜୁନିୟର କ୍ଲାସମେଟ୍ ସୁନୀଲ, ତ ଇମାନକେ କହେସି ମୁଇଁ ଟିକେ ଆଉଛେଁ ବୋଲିକରି। ଆଉ ଇନୁ ଯେନ୍ତା ଆମେ ବାହାରିସୁଁ, ଆଗକେ ଟିକେ ଗଲା ପରେ ଗାଇସ୍, ମୋକେ ନା ଇ ପିଲାମାନେ ନେଇକେ ରେ ବୋଲିକରି କହେସନ୍। କାହାକେ ରେ କହୁଛୁ ରେ ବୋଲିକରି ଇମାନକେ ଯେତେବେଲେ କହେସି, ତ ମୋର୍ ସାଙ୍ଗେ କିନି ଝଗଡ଼ା କରବାର୍ ଲାଗି କରୁଥିସନ୍ ହେ। ମୋକେ ଡରଉଛନ୍ ଆଜିକାଲି ପିଲାମାନେ କିନି, ମୋକେ ଡରଉଛନ୍ ହେ। ଲାଲଗୁଡ଼ା ଟିକେ ଚଢ଼ିଗଲେ କିନି ପୁରା ଇମାନେ ଏନ୍ତା ଉଡ଼ସନ୍ ଯେନ୍ତା କି ବିନା ଡେଣା ନାଇଁ ଉଡ଼ଲା ଭଲିଆ। ତଥାପି ଇମାନେ ନାଇଁ ମାନୁଥିଅନ୍, ହେଲା। ଇମାନକେ କହିଦେସି, ଭାଇମାନେ, ତମେ ମକେ ନାଇଁ ଚିହ୍ନବା ତା, ମୋର୍ ଆଡ୍ରେସ୍ ଯଦି କହେମି ବୋଲେ ତମେ ଘବରି ଯିବ ହେ, ମୁଇଁ କେନର୍ ପିଲା ବୋଲି ଭାବୁଛ ବୋ। ତାପରେ ନେଇକେ ଇମାନେ ଯେତେବେଲେ ମୁଇଁ କହେସି, ଇମାନେ କେନ୍ତା ସରି ମାଗୁଛନ୍ ଦେଖ। କିଛି ନାଇଁ, କିଛି ନାଇଁ, ରେ ବଏଲା କି ନାଇଁ ଥିଲେ। ଏବେ ମୁଇଁ ଭେଟସି ଆମର୍ ପୁତରା ଗୁଟକେ ଆରୁ ଆମର୍ ନନୀକେ ଚୁମକି ବୋଲିକରି। ଦେଖ, ଇମାନକେ ଭେଟି କରି ମୋର୍ କନିଆ ଛନେ ଦେଖ, ଟିକେ ଦେଖ, ଟିକେ ଦେଖ। ଏ ବାବୁ, ଏ ବାବୁ, ଏ ବାବୁ, ଆମେ ଦେଖିଛୁ ନା, ଏତ୍କି ବି ଖୁସି ନାଇଁ ହ, ଲୋକ୍ ହସି ପକାବେ। ନନୀର ତାର୍ ଆଗକେ ମ୍ୟାରେଜ୍ ଅଛେ ତ, ବରାତି ଯିମୁ ବୋଲିକରି ମୋର୍ ମାଇଝି ଭାଲ୍ ଖୁସି ହଉଛେ। ଇନୁ ଷ୍ଟାର୍ଟ ହେଲା ଆମର୍ ମେନ୍ ସିନେମା। ତ ଆଗକେ କାଣା ହେବା, ଯଦି ଦେଖବେ ତ ହସି ହସି ପେଟ୍ ଫୁଲି ଯିବା। ତ ଟିକେ ଦମ୍ ଧରନ୍, ଟିକେ ଅଛେ ନା, ହେଲା। रुको जरा, सबर करो। बोला धक्का मुक्की नहीं करने का, आराम से लेने का। ଇନୁ ବାହାରିସୁଁ ଆମେ ଝୁଲା ବସବା ଲାଗି ଟିକଟ୍ କାଉଣ୍ଟରକେ। ପଚରାସି ମୁଇଁ ଜଣକରଟା କେତେ ବୋଲି, 50 ଟଙ୍କା କହେସି, ତ ଦୁଇ ଜଣକରଟା 100 ଟଙ୍କା। ବୁଆଗୋ, ଏତେ ପଇସା! ଟିକେ ଖାଲି ଝୁଲାବେ କି ନାଇଁ ଆର୍ ଏତ୍କି ପଇସା ନେଇ ଯାଉଛ ବୋ? କାଣା ମେଦିନୀପୁରକେ ଇଟା ଲୁଟବାର୍ ଲାଗି ଆଇଛ ପରା ଲାଗୁଛେ। ଇ କାଁ ବୋଲଛ? अबे साले, जो माफ करना। ମୋର୍ ମାଇଝିକେ ଦେଖ, ଆଗେ ଆଗେ ହଉଛେ ଏବେ ବସବାର୍ ଲାଗି। ଚାଲ୍ ମା ଚାଲ୍, ବସଲେ ଜାନବୁ କେନ୍ତା ଲାଗ୍ସି ଯେ। ଇଟା ତ ଶୁରୁଆତ୍ ଏ, ପିକ୍ଚର ତ ବାକି ଅଛେ ଏବେ। ଚାଲ୍, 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 ଚାଲ୍ ଜଲଦି। ମୋର୍ କନିଆର ଔଷଧ ଦେଖ, ହାଏ ହାଏ କରି କରି ଉପରକେ ଚଢୁଛେ ଇଟା। ଆର୍ ଇତାକେ ଟିକେ ଦେଖ ବୋ, ଇ କେନ୍ତା ହାଏ କରୁଛେ ଯେ। ତ ଷ୍ଟାର୍ଟ ହେଇଗଲା ଝୁଲା, ମୋର୍ କନିଆର ରିଏକ୍ସନ ଟିକେ ଦେଖ। Love you! Oh my God! I love you! कुछ नहीं होगा। ଗାଇସ୍, ଦେଖ, ମୋର୍ ମୁଡ଼ି ପୁରା ସରମି ଗଲା ନା, ହେଲା। ପୁରା ଡର। Oh my God! ତ ଯେନ୍ତା ସେନ୍ତା କରି ଛଅ ରାଉଣ୍ଡ ବସଲା, ଆରୁ ଏନ୍ତା ହଉଥିଲା କି ସତେ କି ତାର୍ ଜୀବନ ପଲେଇ ଗଲା ଏନ୍ତା। ତ ତାକେ ମୁଇଁ ଯେନ୍ତା ସେନ୍ତା କରି ଧରି ଧୁରା କରି ତଲକେ ଉତରେଇ ଦେସି। ତଲକେ ଉତରେଇଲାର୍ ବେଲ୍ ହେଇଗଲା ରେ ବୁଆ, ମୋର୍ ସାଙ୍ଗମାନେ କେନେ ଥିଲେ ଆରୁ ଯେନ୍ତା ମିଶଲେ ମୋର୍ ସାଙ୍ଗେ ଯେ ପାଗଲ ହେଇଯିବ। ଏ ଦେଖ, ଏ ଦେଖ, ହାଏ, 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 ହାଲୋ, କେନ୍ତା ଅଛ ସବୁ? ଭଲ୍ ଭଲ୍ ତ? କାଁ କରବ, ଟିକେ ବିଜି ନେ, ତମକେ ଟାଇମ୍ ନାଇଁ ଦେଇ ପାରୁଛେଁ, ହେଥିର୍ ଲାଗି କ୍ଷମା କରିଦବ ହେଁ ସବୁ। ତ ମୋର୍ ସାଙ୍ଗମାନକେ ସବକେ ମୁଇଁ ଟିକେ ମିଶି ମୁଶା ଦେସି ହେଁ। ଗାଇଜ୍, ଇନୁ ଟିକେ ଟୁଇଷ୍ଟ ଆସ୍ବା ଦେଖନ୍। ମୋର୍ ଭାଇ ଗୁଟେ ମିଲସନ୍, ତାପରେ ନେଇକେ ମୋର୍ ଭଞ୍ଜା ଗୁଟେ ମିଲସନ୍ ହେ। ମକେ ଦେଖୁ ଦେଖୁକେ ନେଇକେ ଜୁହାରଟେ ମାରି ଦେସନ୍, ଆରୁ ନେଇକେ ଗାଲେ ଚୁମା ଗୁଟେ ଦି ଦେସନ୍, ମୁଇଁ ବି ଦି ଦେସି, ପୁରା ଗର୍ଲଫ୍ରେଣ୍ଡକେ ଦେଲା ଏନ୍ତା ଲାଗଲା ହୋ। ତ ଇନେ ଦେଖି ପାରବ ମୋର୍ ପିଲାକେ ଆର୍ ମୋର୍ ମାଇଝିକେ, ଦୁଇ ଜଣ କେନ୍ତା ଖେଲୁଛନ୍ ଦେଖ ବୋ। ମାଇ କ୍ୟୁଟ୍ ସନ୍, ତାକେ ଦେଖିଦେଲେ ମୁହଁ ନେ ପୁରା ଲାଲ୍ ଆସିଯିବା। କେନ୍ତା ଦିଶୁଛେ କମେଣ୍ଟ କରି କରି ଟିକେ କହେବେ। ଆଉ କାଣା କାଣା ଅଛେ ଯେ ଟିକେ ଦେଖନ୍ ଆଉ ଏନ୍ଜୟ କରନ୍ ଗାଇସ୍। ଚିକେନ୍ ଷ୍ଟିକ୍ ତ ଖାଏଲା ତ ଖାଏଲା, ମକେ ଏବେ ଧରି ଆନଲା ଇ ଗୁପଚୁପ୍ ଠେଲା ପାଖ୍କେ। ଆଉ ସେ ଖେଇବି ଖେଇବି ବୋଲିକରି ସର୍ଦା ହେବା ଲୋକ୍ ନେଇ ଖାଏବା। ମୁଇଁ ଗୁଟେ ସେ ଚାଖି ଦେଲି ହୋ ଭାଇ, ଗପ୍ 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 ଝାଡ଼ି ଦେଉଛେଁ। ଦେଖ, ସେ ଥୁତିଆ ମାଡ଼ୁ ଖାଲି ସାଙ୍ଗ ସାଥିକେ ଦେଇକରି ଗିଜୁରୁଛେ ଆର୍ ମୁଇଁ ଯେ ଇଆଡ଼େ ଝାଡୁଛେଁ। ଇନେ ଦେଖ, କାଲିଆ ଦା ମାନଙ୍କର ଫାଷ୍ଟ ଫୁଡ୍ ଲାଗିଛେ, ଆଉ ଦାଦା ଅଛନ୍ ଆମର ଏକ୍ସପେରିଏନ୍ସ ଦାଦା, ତ ଦେଖିକରି ମୁଇଁ ଟିକେ ଏଗ୍ ରୋଲ୍ ଗୁଟେ ଦେସି ଅର୍ଡର କରି। ତ ଇଟା ଥିଲା ଆଜିର୍ ବ୍ଲଗ୍। ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ସବୁ ଆମର୍ ଲୋକ ବାକ ଗୁଟେ ନେ ଦେନୁ ମିଶି। ତ ମିଲମା ଆମର୍ ଏନାଦର ବ୍ଲଗ୍ ନେ। ଜୟ କଳାହାଣ୍ଡି, ଜୟ କୋଶଲ ମାଟି, ଟାଟା, ବାଏ ବାଏ।